ତୁମେ ଭଲ୍ ପରସେଣ୍ଟ ରଖିକରି ବି ଆଡ଼ମିସନ୍ ନାଇଁ ପାଇ ପାରବାର୍ କାରଣ ହେବା, ମାନେ ତୁମର ଡକୁମେଣ୍ଟ ଠିକ୍ ନାଇଁ ନ ବଏଲେ କିନି ତୁମେ ଆଡ଼ମିସନ୍ ପାଇ ନାଇଁ ପାର। ବଏଲେ ତୁମେ କେନ୍ କେନ୍ ଡକୁମେଣ୍ଟ ଏ ସେଟା ଜାନବାର୍ ଆଘନୁ ଗୁଟେ ଛୋଟ ରିକ୍ୱେଷ୍ଟ ଏ ଯେ ତୁମେ ଯଦି ଚ୍ୟାନେଲ୍କେ ନୂଆ କରିକିରି ଭିଜିଟ୍ କରୁଛ ବଏଲେ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ବି ପ୍ରେସ୍ କରିନିଅ, ଯେ ଏନ୍ତା ଅପଡେଟ୍ ତୁମର ମାନଙ୍କର ନିକେ ପହେଲା ପହଞ୍ଚି ପାରବା। So good morning to all of you, welcome to Navodaya Maths. Navodaya ମ୍ୟାଥ୍ସରେ ତୁମମାନଙ୍କୁ ବହୁତ ବହୁତ ସ୍ୱାଗତ। ଏଇଟା ହଉଛି ତୁମର ମାନଙ୍କର ଏନ୍ତା ଗୁଟେ ପ୍ଲାଟଫର୍ମ ଯେନ୍ତିକି ସମ୍ବଲପୁରୀ ଭାଷା ମାଧ୍ୟମରେ ନବୋଦୟର ଗଣିତ ପଢ଼ାବାର ସାଙ୍ଗେ ସାଙ୍ଗେ ଯେନ୍ ଯେନ୍ ଅପଡେଟ୍ସ ମାନେ ଆସିଥିସି, ସମକିରର ଆଘନୁ ଦିଆଯାଏସି। ତ ବହୁତ ଛୁଆକର ମାନେ ପ୍ରଶ୍ନ ଅଛେ ଆର୍ କମେଣ୍ଟ ମାନେ ଲଗାତାର କରୁଛନ୍ ଯେ ରିଜଲ୍ଟ କେଭେ ଆସବା। ମୁଇଁ କହେମି, ତୁମେ ରିଜଲ୍ଟ କଥା ତ ଛାଡ଼ି ନିଅ, ଯଦି ଭଲ୍ ଭଲ୍ କରି ତୁମେ ଯଦି ପାସ୍ କରୁଛ, କହେବାର୍ ମାନେ ହେଲା ଯଦି ତୁମେ 95, 97% ବି ରଖିକରି ପାସ୍ କରୁଛ, ଫିର୍ ବି ତୁମେ ସିଲେକ୍ସନ୍ ହେଇ ନାଇଁ ପାର। ତୁମେ 95, 97% ରଖିକରି ପାସ୍ କଲେ ବି ତୁମେ ଆଡ଼ମିସନ୍ ନେଇ ନାଇଁ ପାର। ହୁଏତ ମୋର୍ କଥାଟା ତୁମକୁ ମାନଙ୍କୁ ଖରାପ ଲାଗିଥାଇପାରେ, ବଟ୍ ଇଟା ରିଏଲ୍ ଏ, ହେଲା। ଇହାନି ଯଦି ତୁମର ମନକେ ଖରାପ ଲାଗ୍ବା ଚଲବା, ବଟ୍ ଇ ଇନଫରମେସନ୍ ଯଦି ତୁମକୁ ମୁଇଁ ଇହାନି ନାଇଁ ଦେମି, ଟାଇମ୍ ଥୋନ୍ ଥୋନ୍, ପଛେ ଯଦି ତୁମେ ଅସୁବିଧାରେ ପଡ଼ବ, ତୁମକୁ ଲାଇଫ୍ ସାରା ଖରାପ ଲାଗ୍ବା, ବୁଝିପାରଲ କି ନି? ସେଥିର୍ଲାଗି ତୁମକୁ 2 ମିନିଟ୍ ପଛେ ଖରାପ ଲାଗୁ, ଆର୍ ଭିଡ଼ିଓଟା ମୁନୁ ଶେଷ ତକ୍ ଦେଖିନିଅ, ତୁମେ ଜାନିପାରବ ଯେ ତୁମେ ସବୁ କିଛି ଠିକ୍ ଠାକ୍ କରିକରି 95, 97% ରଖିଥିଲେ ବି କାଁ କରି ଆଡ଼ମିସନ୍ ହେଇ ନାଇଁ ପାରେ। ଇଟା ତୁମର ସାଙ୍ଗେ ନାଇଁ, ମାନେ 2023, 2022, 2020 ଏନ୍ତା କରି ପଛକେ ବି ଦେଖବ ବଏଲେ ବି ବହୁତ ଛୁଆ ମସ୍ତ ପରସେଣ୍ଟ ରଖିକରି, ମାନେ ବହୁତ ବଢ଼ିଆ ପରସେଣ୍ଟ ରଖିକରି ବି ସେମାନେ ଆଡ଼ମିସନ୍ ନେଇ ନାଇଁ ପାରେ। ତାର୍ କାରଣ କାଣା, ଇ ଭିଡ଼ିଓ ଥି ବତାମି। ତ ସେ ଜିନିଷଟା ହଉଛେ ଡକୁମେଣ୍ଟ, ସେଟା ହଉଛେ ଜରୁରୀ। କିଛି ଲୋକ୍ ଭାବୁଛନ୍ ଯେ ସବସ୍କ୍ରିପସନ୍ ବଏଲେ ପଇସା ଲାଗ୍ସି କେଁ ବୋଲି, ବଟ୍ ମୁଇଁ ଆଘନୁ ବି ମୋର୍ ଭିଡ଼ିଓ ମାନକେ କହିଛେଁ, ଇଥି ବି କହୁଛେଁ ଆର୍ ଆଗକେ ବି କହେମି ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ତମକୁ ମାନଙ୍କୁ ଟଙ୍କାଟେ ଦେବାର୍ କେ ନାଇଁ ପଡ଼େ, ଫ୍ରି ଅଫ୍ କଷ୍ଟ ଏ। ମୁଇଁ କେଭେ ବି ଷ୍ଟୁଡେଣ୍ଟ ମାନଙ୍କରନୁ ଟଙ୍କାଟେ ନେଇ ନାଇଁ କି ଆଗକେ ବି ଟଙ୍କାଟେ ନେଇ ନିଏ, ଫ୍ରି ଅଫ୍ କଷ୍ଟ ପଢ଼ାବାର୍ ଲାଗି ମୁଇଁ ଆଘନୁ କହିସାରିଛେଁ ତମକୁ ମାନଙ୍କୁ, ବୁଝିପାରଲ କି ନି? 2 ନମ୍ବର କଥା ହେଲା ଯେ ତୁମେ ମାନେ ଖାଲି ଭିଡ଼ିଓକେ ଦେଖିକରି ପଲଉଛ, ଲାଇକ୍ ନାଇଁ କରବାର୍। ତୁମେ ମାନେ ଗୁଟେ ଲାଇକ୍ କରିନେଲେ ତୁମର ମାନଙ୍କର କିଛି ଅସୁବିଧା ନାଇଁ ହୁଏ, କିନ୍ତୁ ତୁମର ମାନଙ୍କର ଗୁଟେ ଗୁଟେ ଲାଇକ୍ରେ ଆମେ କେତେ ମୋଟିଭେଟ୍ ହେସୁଁ ଯେ ତୁମେ ମାନେ ଇହାନି କହିଲେ ବି ବୁଝି ନାଇଁ ପାର। ତୁମର ଗୁଟେ ଲାଇକ୍ଟା ବହୁତ ମୋଟିଭେଟ୍ କରସି ଆର୍ ନେକ୍ସଟ ଭିଡ଼ିଓ ବନାବାର୍ ଲାଗି ଆମକୁ ଉତ୍ସାହିତ କରସି। ଯଦି ତୁମେ ମାନେ ଭାବୁଛ ଯେ ତୁମକୁ ମାନଙ୍କୁ ମୁଇଁ ଏନ୍ତା ଅପଡେଟ୍ ସବୁବେଲେ ଦଉଥିମି ବୋଲିକରି, ନୂଆ ନୂଆ ଅପଡେଟ୍ ଦଉଥିମି ବୋଲିକରି, ବଏଲେ ତୁମେ ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ପ୍ରେସ୍ କରିନିଅ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ବି ପ୍ରେସ୍ କରିନିଅ ଆର୍ ଭିଡ଼ିଓକେ ଗୁଟେ ଲାଇକ୍ କରିନିଅ, ବୁଝିଲ କି ନି? ମୁଇଁ ତୁମର ମାନଙ୍କରନୁ ଆଶା କରମି ଇ ଭିଡ଼ିଓରେ ବେଶୀ ନାଇଁ, ଖାଲି 1000ଟା ଲାଇକ୍। ଦେଖୁଛେଁ ମୋର୍ କଥା କେତେ ତୁମେ ମାନେ ମାନୁଛଟା। ଆସ, ଭିଡ଼ିଓ ଷ୍ଟାର୍ଟ କର୍ମା। ତ ତୁମର ପହଲା ଜରୁରୀ ଡକୁମେଣ୍ଟ ହେ ଆଧାର କାର୍ଡ। ଆଧାର କାର୍ଡ କାହାର ସାଙ୍ଗେ ସେମ୍ ହେବାର କଥା? ତୁମର ଏଡମିଟ୍ କାର୍ଡ ଯେନ୍ ଅଛେ, ଇହାନେ ବି ଦେଖ, କିଛି ଛୁଆ ଏନ୍ତା କରସନ୍, ମାନେ ଏକ୍ଜାମ୍ ଦେଇ ସାରିଲେ କି ଏଡମିଟ୍ କାର୍ଡ କେନ ପକେଇ ନେଇଥିବେ ଯେ ସେମାନେ ଖୋଜିଲେ ନାଇଁ ପାନ୍, ବୁଝିଲ କି ନି? ତ ଏଡମିଟ୍ କାର୍ଡ ଯେନ୍ ଅଛେ ଖୋଜିକିରି ବାହାର କର ଓ ଦେଖି ଦେଖ, ତୁମର ଆଧାର କାର୍ଡ ସାଙ୍ଗେ ଏଡମିଟ୍ କାର୍ଡର ଗୁଟେ ଗୁଟେ ଲେଟର, ମାନେ ତୁମର ନାଁ ଯଦି ଅଜୟ ବେଲେ AJAY ଦୁହି ଥି ହେନ୍ତା ସେମ୍ ଅଛେ ତ, କି କେନ୍ଥି AJAY ଅଛେ ଓ ଆରେ ଥି AJAYA ଅଛେ। ଏତ୍କିରେ ଯଦି ଗୁଟେ A ବି ଇଆଡ଼୍ ସିଆଡ଼୍ ହେଇଗଲା, ମାନେ ଗୁଟେ ଲେଟର ବି ଇଆଡ଼୍ ସିଆଡ଼୍ ହେଇଗଲା ବେଲେ ତୁମରଟା ପଛେ ଆଡମିସନ୍ ବିଲକୁଲ ପେଇ ନାଇଁ ପାର। 98% ରଖିଥିଲେ ବି ତୁମକୁ ହେନୁ କାଟି ନେବେ। ତାପରେ 2 ନମ୍ବର ଡକୁମେଣ୍ଟ କଥା ଯେନ୍ କହେମି, ଇଟା ବହୁତ ଇମ୍ପୋର୍ଟାଣ୍ଟ ହେ, ଆର୍ ଇଟା ବନାବାର୍ ଲାଗି ମିନିମମ୍ 15-20 ଦିନ ଲାଗିଯାଏସି, ବୁଝିପାରଲ କି ନି? ଆର୍ ଯଦି ତୁମେ ଠିକ୍ ହିସାବେ ନାଇଁ କରଲ ବେଲେ ତ କେତେ ଦିନ ଲାଗ୍ବା କିଏ ଜାନିଛି କହେବାରଟା, ବୁଝିଲ କି ନି? ମାସ ମାସ ଲାଗିଯିବା। ସୋ ଇଟା ଭଲ୍ କରି ଶୁନ, ଯଦି ଷ୍ଟୁଡେଣ୍ଟ ମାନଙ୍କର ମା ବାପା ମାନେ ବା ଗାର୍ଡିଆନ ମାନେ ଶୁନୁଛ ବେଲେ ଧ୍ୟାନ ଦେଇକରି ଶୁନ। ଇଟା ହଉଛେ ତୁମର କାଷ୍ଟ ସାର୍ଟିଫିକେଟ୍। ଇ କାଷ୍ଟ ସାର୍ଟିଫିକେଟ୍ ସବୁଥିରେ ଖେଲ୍ ଏ। ଜେନେରାଲ ପିଲା କଲେ ଖାଲି ଇଟା ଦରକାର ନୁହେଁ, କିନ୍ତୁ ST, SC ଓ OBC category ଲାଗି ଇଟା ବହୁତ ଇମ୍ପୋର୍ଟାଣ୍ଟ ଜିନିଷଟିଏ। ଇଟା ବନାବାର୍ ଲାଗି 15-20 ଦିନ ଲାଗି ଯାଏସି। ତ ଇ ଜାତି ସାର୍ଟିଫିକେଟ୍, ଜାତି ପ୍ରମାଣପତ୍ରଟା ବନାବାରଟା ବହୁତ ଜରୁରୀ ଏ। ବୁଝିପାରିଲ? ତାରପରେ 3 ନମ୍ବର ଜିନିଷ ଅଛେ ତୁମର ରେସିଡେଣ୍ଟ ସାର୍ଟିଫିକେଟ୍, ବୋଇଲେ କେନ୍ ଜାଗାର ଅ। ରେସିଡେଣ୍ଟ ସାର୍ଟିଫିକେଟ୍ ଇଥିର୍ ଲାଗି ଲାଗ୍ସି ଯେ ସବୁ ଅଲଗା ଅଲଗା ଡିଷ୍ଟ୍ରିକ୍ଟର ପିଲାମାନେ ପରୀକ୍ଷା ଦଉଛନ୍, ଯେନ୍ ଡିଷ୍ଟ୍ରିକ୍ଟର ପିଲା ସେ ଡିଷ୍ଟ୍ରିକ୍ଟରେ ହିଁ ଆମେ ପଢ଼ି ପାରସୁଁ, ବୁଝିପାରିଲ କି ନି? ଅଲଗା ଡିଷ୍ଟ୍ରିକ୍ଟର ପିଲା ଅଲଗା ଡିଷ୍ଟ୍ରିକ୍ଟରେ ଯାଇକରି ପଢ଼ି ନାଇଁ ପାରନ୍, ହେତ୍କି ଲାଗି ବୋଲି ରେସିଡେଣ୍ଟ ସାର୍ଟିଫିକେଟ୍ଟା ବି ଲାଗ୍ସି। ରେସିଡେଣ୍ଟ ସାର୍ଟିଫିକେଟ୍ ବନାବାର୍ ଲାଗି ବି 15-20 ଦିନ ଲାଗି ଯାଏସି, ବୁଝିଲ କି ନି? ଟଙ୍କା 100ଟା ଖର୍ଚ୍ଚା ହେବା, ବେଶୀ ନାଇଁ ହୁଏ। ଏତ୍କି ଦିନ ଯଦି କରବ ବୋଇଲେ ଭଲ୍ ହେବା, କାରଣ କେହେନି ବି କାମଟେ ହଠାତ୍ ନାଇଁ ହେଇଯିବାରେ। ଇହାନି ଅନଲାଇନ୍ ଆପ୍ଲାଏ କରବ, ସେ RI ତହସିଲଦାର ନିକେ ଯିବ, କେତେ କାଁ କାଣା ଲାଗୁଛି, ବୁଝିପାରିଲ? ହେତ୍କି ଲାଗି ଭଲ୍ ହେବା ତୁମେ ଏତ୍କି ଦିନ ବନେଇକରି ଆରାମସେ। 4 ନମ୍ବର ହେଲା ତୁମର ଇନକମ୍ ସାର୍ଟିଫିକେଟ୍। ଇନକମ୍ ସାର୍ଟିଫିକେଟ୍ ତ ହାନି ତୁମର ନାଁ ମାନକେ ନା ବନେ, ଯେନ୍ ଛାତ୍ରମାନେ ଯେନ୍ ଅଛ ପିଲାମାନେ, ତୁମର ନାଁ ଥି ତ ନା ବନେ, କିନ୍ତୁ ତୁମର ବାପାର ନାଁ ଥି ବନବା, ତାର ତଲେ ତୁମର ନାଁ ଲେଖା ହେଇଯିବା, ଆଉ ସେଟାକେ ତୁମେ ଶୋ କରାବ, ବୁଝିଲ କି ନି? ତ ଇନକମ୍ ସାର୍ଟିଫିକେଟ୍ ବନାବାରଟା ବି ଲେଟ୍ ଲାଗ୍ସି, 15-20 ଦିନ ଲାଗି ଯାଏସି, ହେତ୍କି ଲାଗି ଇଟା ବି ସାଙ୍ଗେ ସାଙ୍ଗେ ବନେଇ ନେଇଥ। ତାରପରେ କିଛି ଛୁଆ ପଚରଉଛନ୍ ଯେ ବଢ଼ିଆ କଥାଟେ, ରେଜଲ୍ଟ ତ ବାହାରି ଯିବା, ଆମେ ସୋର୍ କେନ୍ତା ପାଇମୁ? କାରଣ ତୁମେମାନେ ଜାନିଥିବ, କିଛି ୟୁଟ୍ୟୁବର୍ସ ଅଛନ୍, ନାଁ ନାଇଁ ଧରବାର୍, ଆଉ ଯେନ୍ ଭାଇମାନେ ଦେଖୁଛ, ପ୍ଲିଜ୍ ଏନ୍ତା ନାଇଁ କର, କାରଣ ଏଡ଼କି ଛୋଟ ଛୋଟ ଛୁଆମାନଙ୍କର ମାନେ ମାଇଣ୍ଡରେ ନାଇଁ ଖେଲ, ତୁମର କିଛିଟା ଭ୍ୟୁ ଆନବାର୍ ଲାଗି ବୋଲି। ସେମାନେ କେନ୍ତା କରୁଛନ୍, ଡେଲି ରେଜଲ୍ଟ ବାହାରଲା, ରେଜଲ୍ଟ ବାହାରଲା, ଦେଖ, ରେଜଲ୍ଟ ବାହାରି ଗଲାନ, ହେଦି ରେଜଲ୍ଟ ବାହାରଲାନ, ଇଟା ମିସ୍ କରଲ ବୋଇଲେ ତୁମର ଆଡମିସନ୍ ନାଇଁ ହେଇପାରେ, ରେଜଲ୍ଟ ବାହାରି ଗଲାନ। ଆରେ ଇଟା କେନ୍ କଥା ହେ? ତ ଇଥିର୍ ଲାଗି ଛୁଆକର ମାଇଣ୍ଡଟା ଡାଇଭର୍ଟ ହଉଛେ ଭାଇ। ସଠିକ୍ ଅପଡେଟ୍ଟା ଦେବାର୍ ଲାଗି ଚେଷ୍ଟା କର। ଆଉ ତୁମେ ଜାନିଥିବ, ଆମର୍ ଚ୍ୟାନେଲ୍ରେ କେଭେ ବି ଖରାପ ଅପଡେଟ୍, ଭ୍ୟୁ ପାଇବାର୍ ଲାଗି କିଛି ଖରାପ ଅପଡେଟ୍ ନାଇଁ ହେଇପାରେ। ହେଇପାରେ ଆମର୍ ଥମ୍ବନେଲ୍ରେ କିଛି କ୍ଲିକ୍ ବେଟ୍ କରସୁଁ, କିନ୍ତୁ ଆମେ ଖରାପ ଅପଡେଟ୍ କେଭେ ବି ନାଇଁ ଦଉଁ। ତ ନବୋଦୟ ମ୍ୟାଥ୍ସ ଚ୍ୟାନେଲ୍ଟା ଏଇଟା ଏନ୍ତା ଚ୍ୟାନେଲ୍ ହେ ଯେନ୍ଟା କି ତାର୍ ମାନେ ମୁଇଁ ଗୁଟେ ଟିଚର୍ ହେ, ହେତ୍କି ଲାଗି ତ ମୋର୍ ଛୁଆମାନଙ୍କୁ, ଯେତ୍କି ମୋର୍ ଭିଉଅର୍ସ ଆନ୍, ମୋର୍ ସବୁ ଛୁଆ ହେଲେ, ମୋର୍ ସବୁ ଭିଉଅର୍ସ ମାନଙ୍କୁ ମୁଇଁ ସଠିକ୍ ଅପଡେଟ୍ ଦେବାର୍ ଲାଗି ଚେଷ୍ଟା କରସି। ହେଥିର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ବିଲକୁଲ ଫ୍ରି ହେ, ଟଙ୍କାଟେ ନାଇଁ ଲାଗେ। ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ବି ପ୍ରେସ୍ କରି ନେଇଥିବ ଯେ ଅପଡେଟ୍ଟା ତୁମର୍ ମାନଙ୍କର୍ ନିକେ ଆଗନୁ ପହଞ୍ଚିବା। ହଁ, ତାରପରେ ଇ ଯେନ୍ ଡେଲି ରେଜଲ୍ଟ ଦେଖୁଛ, ଆସିଗଲାନ ରେଜଲ୍ଟ, ଆସିଗଲାନ ରେଜଲ୍ଟ, ଆସିଗଲାନ, ଇଟା ବେକାର କଥା ହେ। ଦେଖ, ତୁମର ପରୀକ୍ଷା ସରବାରଟା ଯଦି 15 ଦିନ ନୁହେଁ, 15 ଦିନ ତକ୍ ପହଲା ତୁମର ଖାତା ଯାଇକରି ଗୁଟେ ଜାଗାନୁ ଲକ୍ କରିକି ରଖବେ, କେନୁ ବ୍ୟାଙ୍କନୁ ଲକ୍ କରିକିରି ରଖିନେବେ। 15 ଦିନ ତକ୍ କିଏ ଟଚ୍ ନାଇଁ କରିପାରନ୍ ସେଟା। 15 ଦିନ ତ ନୁହେଁ, ରେଜଲ୍ଟ କେନ ବାହାରବା? ତାରପରେ 15 ଦିନ ପରେ, ତାରପରେ ଯାଇକରି ସୁଧବେ। ତ ତୁମେ ଅଚିନ୍ତା ଥ, ଇହାନି ମାସେ 1.5 ମାସ ଭିତରେ ବିଲକୁଲ ବି ରେଜଲ୍ଟ ନାଇଁ ବାହାରେ। ତୁମର ରେଜଲ୍ଟ 2 ମାସ ଉପରେ ଲାଗ୍ବା। ଆଉ ଯେତେବେଲେ ରେଜଲ୍ଟ ବାହାରବା, ସବୁନୁ ଦେଖି ଦେଖବ, ଚ୍ୟାଲେଞ୍ଜ କରୁଛେଁ, ମୋର୍ ଚ୍ୟାନେଲ୍ରେ ହିଁ ପହଲା ଅପଡେଟ୍ ଦେମି ରେଜଲ୍ଟ ଆସ୍ଲା ବୋଲି। କାରଣ ଆମେ ପହଲା ଜାନ୍ମୁ, ପଛେ ହେ ୟୁଟ୍ୟୁବର୍ ମାନେ ଜାନ୍ବେ, ବୁଝିପାରଲ କି ନି? କାରଣ ଆମେ ଡାଇରେକ୍ଟ ସ୍କୁଲନୁ ହିଁ ଅଛୁଁ। ଫେର୍ ପଦେ କହେବାର୍ ଲାଗି ଚାହୁଁଛେଁ, ଏତ୍କି ଦିନ ତକ୍ ବି କିଛି ପିଲା ମତେ କମେଣ୍ଟ କରିକିରି କହୁଛନ୍ ଯେ ମୋର୍ଟା 87% ଯାଇଛେ, ମୋର୍ଟା 92% ଏ, ST ଏ, OBC ଏ, ହେଇପାରବା କି ନି, ରୁରାଲ୍ ଏରିଆ, ଇ ସବୁ କଥା। ମୁଇଁ ତମକୁ ସବୁବେଲେ କହୁଛେଁ, ମୋର୍ ଗୁଟେ ହ୍ୱାଟ୍ସଆପ୍ର ଚ୍ୟାନେଲ୍ଟେ ଲିଙ୍କ୍ ଦେଇ ନେଇଛେଁ, ସେନ୍କେ ଯ, ଆଉ ତୁମେ ପର୍ସନାଲ୍ କଥା ଯାହା ପଚରଉଛ, ମୁଇଁ ନାଇଁ କହେଲେ ନାଇଁ କହେବ। ସେନୁ ଯାଇକରି ତୁମେ ମତେ ଇନୁ ଯେନ୍ତା ଚାଟିଂ କରସ, ହ୍ୱାଟ୍ସଆପ୍ରେ ଯେନ୍ତା ଚାଟିଂ କରସ, ହେନ୍ତା ହ୍ୱାଟ୍ସଆପ୍ ଚ୍ୟାନେଲ୍ଟେ ଥିବା, ହେ ହ୍ୱାଟ୍ସଆପ୍ ଚ୍ୟାନେଲ୍ ଜଏନ୍ କରିନିଅ, ଓ ହେଥି ତୁମେ ଯାହା ଯାହା ପଚରାବ ସବୁ କହେମି। ଆର୍ ତୁମେ ଯେନ୍ ଡାଇରେକ୍ଟ ମାନେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ନୁ ଯାଇକରି ଯେନ୍ କମେଣ୍ଟ କରି ନଉଛ, ମତେ ଖରାପ ଲାଗୁଛେ, କାରଣ ମୁଇଁ ତୁମର୍ ମାନଙ୍କର ଆନ୍ସର୍ ଦେଇ ନାଇଁ ପାରବାର୍। ସେ ଆନ୍ସର୍ ଯଦି ଦେମି, ଏନ୍ତା ଏନ୍ତା କ୍ୱେଶ୍ଚନ୍ ମାନେ କରୁଛ, ଯେନ୍ ଆନ୍ସର୍ ମାନେ ଯଦି ଦେମି ବୋଇଲେ ମୋର୍ ଚ୍ୟାନେଲ୍ ବ୍ୟାନ୍ ହେଇଯିବା। ଚାହୁଁଛ କେଁ କହ? ପଶ୍ଚିମ ଓଡ଼ିଶାର ଖାଲି ଗୁଟେ ହିଁ ମାନେ ଆମର୍ କୋଶଲି ଚ୍ୟାନେଲ୍ ଯେନ୍ଥି କି ନବୋଦୟ ମ୍ୟାଥ୍ସ ବିଷୟ, ନବୋଦୟ ମ୍ୟାଥ୍ସ ଚ୍ୟାନେଲ୍, ଯେନ୍ଟା କି ତୁମକୁ ମାନଙ୍କୁ ପୁରା ଅପଡେଟ୍ ସାଙ୍ଗେ ସାଙ୍ଗେ ମ୍ୟାଥ୍କେ ଆମେ ଭଲ୍ ଭାବେ ପଢ଼ଉଛୁଁ ତୁମକୁ, ଯେନ୍ଟା ବୁଝି ପାରବ ବୋଲି। ଇ ଚ୍ୟାନେଲ୍ ବନ୍ଦ ହେଇଗଲେ ଭଲ୍ ହେବା କେଁ କହ? ତୁମେ ଗୁଟେ କାମ କର, ଏହାନି ବି ଟାଇମ୍ ଅଛେ, ଯେନ୍ ମାନଙ୍କର ମନ୍ ଭିତରେ ଡାଉଟ୍ ଅଛେ, ମୋର୍ଟା 87% ଅଛେ, 92% ଅଛେ, ହେଇପାରବା କି ନି, କଟ୍ ଅଫ୍ କାଣେ ବୋଲିକରି, ତୁମେ ମତେ ହ୍ୱାଟ୍ସଆପ୍ ଚ୍ୟାନେଲ୍ରେ ଡାଇରେକ୍ଟ ନିଜର ମାନେ ମାର୍କ କେତେ ଅଛେ କହେବ, କେତେ ପରସେଣ୍ଟ ମାର୍କ ଅଛେ କହେବ, ତାପରେ ବଏଜ୍ ଅ କି ଗର୍ଲସ ଅ କହେବ, ତାର୍ ସାଙ୍ଗେ ସାଙ୍ଗେ ST, SC, OBC ଅ କାଣା ଲିଖବ, ଆର୍ କେନ୍ ଡିଷ୍ଟ୍ରିକ୍ଟର ଲିଖବ। ଏତ୍କି ଜିନିଷ୍ ଇମ୍ପୋର୍ଟାଣ୍ଟ ନା। ଏତ୍କି କହେଲା ପରେ ପୁରା କ୍ଲାରିଫାଇ ହେଇଯିବା ଯେ ତୁମରଟା ସିଲେକ୍ସନ୍ ହେବା କି ୱେଟିଂ ଲିଷ୍ଟରେ ରହେବା ବୋଲି। ଦୁଇ ନମ୍ବର କଥା, ୱରିଡ୍ ହେବାର୍ ନାଇଁନ ଭାଇ, ଇଥର କେତନି କମ୍ କଟ୍ ଅଫ୍ ଯିବା, ବୁଝିପାରିଲ? ବହୁତ କମ୍ କଟ୍ ଅଫ୍ ଯିବା, ସମସ୍ତେ ପ୍ରାୟ ସିଲେକ୍ସନ୍ ହେବାର ହିସାବେ ଅଛ, ବୁଝିପାରିଲ? ସୋ ମାଇଣ୍ଡ ଡାଇଭର୍ଟ ନାଇଁ କର। ଭିଡ଼ିଓ ଏତ୍କି ଦୂର ଦେଖିଥିବାର ଲାଗି ବହୁତ ବହୁତ ଧନ୍ୟବାଦ। ଭଗବାନ କରୁନ୍ ତୁମର ଦିନ ମଙ୍ଗଳମୟ ହଉ। ଜୟ କୋଶଲ, ଜୟ ଭାରତ।